ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ହର ହର ମହାଦେବ, ଭୋଲେନାଥ କି ଜୟ। ଆଉ ଇହାଦେ ଟାଇମ୍ ହେଇଛେ ଦେଖୁନ୍, ଏଟା ଟିକେ ପହ ପହ ହେଇଛେ, 5:30। ଆଉ ମୁଇଁ ମାନେ ଆମେ ପ୍ରୀତିର ବାପା ତାଙ୍କୁ କହି କହିକିନି ମୁଇଁ ଏଇଟା, ମାନେ ଉଠାବାଟା ଟିକେ ମୁସ୍କିଲ୍ ଏ, ବାକି ବିଚରା କରିଦେସନ୍ କା ସବୁ କାମ୍। ତ ଦେଖୁନ୍, କେଡ଼େଟେ ବେଲ୍ ଡାହି ପୁରା ଭଙ୍ଗେଇ ଆନିଛୁଁ, ମାନେ ମୁଇଁ ଘିଚିଲି କିନି ବେଲେ ଭାଙ୍ଗିଗଲା ଖଟକିରି, ତ ଆନି ଆସ୍ଲୁ। ମୁଇଁ ତ କହିଲି ଇଟା ତ ହେଇଯିବା କହିଲି। ଇଫାଲେ ଦେଖୁନ୍ କେତେ ଅଛି ଆଉ ସିଆଡ଼େ ଫିର୍ କେତେ ଅଛି। ତ ଆରାମସେ କିନି ଇଟା ମୋର୍ 108ଟା ହେଇଯିବା। ତ ମୁଇଁ ସବୁ ସୋମବାର ନଉଛେଁ 108ଟା କହୁଁ ତ, ଆଉ ମାନେ ମିଲଲେ ଭଲ୍ ଆଉ ନି ମିଲଲେ କାଁ କର, ମିଲୁଛେ ବେଲେ ନେବାର୍ କଥା। ଆଉ ଦୁସରା ବର୍ଷ ଲେଖେ ନାଇଁ ତ ପୋକ୍ ଖାଇଦେଲେ କିନି ପୁରା ବିଲକୁଲ ନାଇଁ ମିଲେ। ତ ଏଇଥର କିନି ବଢ଼ିଆ ଅଛି ପତର ପୁରା। ତ ଏଇଟା ମୋର୍ ମା ସିଆଡ଼େ ଗାଧୁଛେ, ମୁଇଁ ତ 4 ବଜେନୁ ଉଠିଲି, ଗଧା ଫଧା କଲି ଆଉ ରେଡ଼ି ହେଇଛେନ, ଆଉ ସବୁ ମାନେ ଯୋଗାଡ଼ ଯୋଗରି କଲିନ। ତ ମା ସେଟା ଗାଧୁଛେ, ତ ମୁଇଁ କହିଲି ଆମେ ବେଲପତର ଆନୁଛୁଁ, ତୁଇ ଫୁଲ୍ ଯୋଡ଼େ ତୁଲ୍, ତୁଲବୁ କହିଲି। ତ ତାର୍ ପାପାକେ ଏଟା ଉଠେଇ ଉଠେଇକିରି ନେଇଥିଲି, ତ ଆନିଦେଲେ ଯାହା ହଉ। ତ ମୁଇଁ ଯାଉଛେଁ ଏକାନି ଏଟା ଖୁଟ୍ମି ଆଉ ଧୋଇବି, ଆଉ ତାର୍ ପରେ କିନି ଯିମୁ ମନ୍ଦିର୍ ମା ମୁଇଁ କିରି। ଆଉ ମୋର୍ ମା ଆଜି କିନି ପଲାବା, ତ ସେଥିର୍ଲାଗି ବୋଲି ହରବର ତରବର ଆଉ ଟିକେ ତ ଗଧା ଗୁଧା କରିକିରି ଜଲ୍ଦି ସେ ତାପରେ ଫେର୍ ପଲାବା। ତ ଚାଲୁନ୍, ମୁଇଁ କିନି ଜଲ୍ଦି ସେ ଇଟା କାମ୍ ଟିକେ କରସିଁ ଆଉ ମନ୍ଦିର୍ ଯିମୁ, ମନ୍ଦିର୍ରୁ ଆସ୍ମା ପ୍ରଭୁଙ୍କର ଦର୍ଶନ କରିକିରି ତାର୍ ପରେ ଆଗ୍କେ ଦେଖମା। ତ ଚାଲୁନ୍ ଫିର୍। ତ ଦେଖୁନ୍, ଇଟା ଆମେ ବାହାରି ଗଲୁ ମନ୍ଦିର୍, ମୋର୍ ମା ଆଉ ମୁଇଁ କିରି। ତ ଚାଲୁନ୍ ଯିମା, ପ୍ରଭୁଙ୍କର ଦର୍ଶନ କର୍ମା। ଆଉ ଇହାଦେ 6 ବଜିଛେ, ମୁଇଁ ଗଲା ଥର କିନି ପୁରା 6 ବଜେ ପଲେଇ ଯାଇଥିଲି ନ। ଆଉ ଏଥର ନୁହେଁ ଯାଏ, ଦେଖମା ଭିଡ଼ ଅଛନ୍ କି କେନ୍ତା ଯେ, ଆଉ ପ୍ରଭୁଙ୍କର ଦର୍ଶନ କରିକିରି ଆସ୍ମା। ଆସ୍ଲେ ଫେର୍ କେତେ କାମ୍ ଅଛେ, ପ୍ରୀତିକେ ଫେର୍ ଉଠା ଉଠି, ତାର୍ ସ୍କୁଲ ଅଛେ, ଇଏ ଅଫିସ୍ ଯିବେ। ତ ଦେଖୁନ୍, ଜଲ୍ଦି ଆସି ହଉଛେ କି କେନ୍ତା ଯେ ଦେଖମା। ଚାଲୁନ୍, ମାର୍ ନେ ଅଧା ସାମାନ ଅଛେ, ମୋର୍ ନେ ଅଧା ସାମାନ। ଆଉ ହେନେ କିନି ଗୁରସ୍ ନଡ଼ିଆ ବିକସନ୍, ବାକି ନଡ଼ିଆ ନୁଡ଼ି ତ ଆନିଛୁଁ, ନଡ଼ିଆ କଦେଲ୍ ଆଉ ଗୁରସ୍ ଟିକେ ହେବା ବେଲେ ହେନୁ ନେମି ଭାବୁଛେଁ। ତାଙ୍କର୍ ଦୁକାନ ବସାଲେନ କିନି ଯେ। ତ ଚାଲୁନ୍ ଯିମା ଆଉ ପ୍ରଭୁଙ୍କର ଦର୍ଶନ କରି ଆସ୍ମା ନା। ଆଉ ଦେଖୁନ୍, ମନ୍ଦିରେ ଆଜି ବେଶୀ ଭିଡ଼ ନିନା, ଆଉ ଦୁଇ ଚାରି ଜଣ ହିଁ ଥିଲେ ଆମେ ଆସ୍ଲୁ ବେଲେ। ଆଉ ଯେନ୍ତା ଆମେ ଆସ୍ଲୁ କିନି, ଆମର ବେଲପତର ନେଇକିରି ନନା ସାଇଡ୍ ସାଇଡ୍ ମନ୍ଦିର ଯେତ୍କି ଅଛେ ସବୁ ହେଟା ପୂଜା ପାଠ କଲେ, ସେଥିରେ ବୋଲି ଟିକେ ଲେଟ୍ ହେଲା, ନାଇଁ ତ ଆଉ ଟିକେ ଜଲ୍ଦି ପଲେଇ ଆସିଥିତୁ। ତ ଚାଲୁନ୍ ଯିମା ଘର୍। ଆଉ ଦେଖୁନ୍, ଆମର୍ ପୂଜା ପୂଜି ସରଲା, ଇଟା ଆମେ ମନ୍ଦିରରୁ ଇଟା ଜଷ୍ଟ ଆସୁଛୁଁ, ସରଲା ପୂଜା। ଆଉ ନନା କିନି ଟିକେ ଲେଟ୍ କରୁଛନ୍, ମାନେ କିହେ ନାଇଁ ଥେ ବିଲକୁଲ ବି ଲୋକ୍, ପୁରା ଖାଲି ଥିଲେ ଆମେ ଗଲୁ ବେଲେ। ବାକି ନନା ତ ଇଆଡ଼େ ସିଆଡ଼େ ପୂଜା କରୁଛନ୍, ତ ସେଥିର୍ଲାଗି ବୋଲି ଲେଟ୍ ହଉଛେ, ତାଙ୍କୁ ଟିକେ ଡାକଲୁ, ନାହେଲେ ଯାଇକିରି ସାଙ୍ଗେ ସାଙ୍ଗେ ପଲେଇ ଆଇଥିତୁ, ପୁରା ଖାଲି ଥିଲେ କିନି, ପୂଜା କରି ସାରିକିରି ପଲେଇ ଆଇଥିତୁ। ତ ଏନ୍ତି କଥା ଏ, ଯାହା ହଉ ସରଲା ପୂଜା ପୂଜି, 6:30 ହେବା ନୁହେଁ ହଏ, ଆଉ ଯାଉଛୁଁ ଘରର୍ କାମ୍ ବୁତା ସାର୍ମା ଜଲ୍ଦି ଟିକେ ନା। ଆଉ ଦେଖୁନ୍, ମନ୍ଦିର୍ ନୁ ଆସ୍ଲୁ କିନି, ଇଟା ଆମର୍ କାମ୍ ବୁତା ଚାଲିଛେ ଦୁଇ ମା ଝିର। ଆକ୍ଚୁଆଲି ବହୁତ ଦିନ ମତେ ଟିକେ ମନ୍ ଲାଗୁଥିଲା ପିଠା ଖାଇକେ, ତ ମୋର୍ ମା କେ କହିଲି ଆଜି ପିଠା ବନେଇ ଦଉ ମା, ନଡ଼ିଆ ଭି ଭୋଗଟା ଯେନ୍ ଥିଲା ମନ୍ଦିରର୍, ତ ସେଥିର୍ଲାଗି ବୋଲିକିନି ମା କହେଲା, ହଁ ବନେଇଦେବି କହେଲା। ତ ଆଜି ଟିକେ ପିଠା ଖାଏମା। ତ ଇଟା ସବୁ ବନାବନି ସବୁ ଚାଲିଛେ। ଉପରଲେ ଦେଖାବୁ। କେନ୍ଟା ଉପରବା? କେନ୍ ଉପରବା? ଆଉ ଦେଖୁନ୍, ଇହାଦେ କିନି ସବୁ ଇଟା କାମ୍ ବୁତା ସରଲା, 9:17 ହେଲା। ଆଉ ମୋର୍ ମା କିନି ଏଛେନ୍ ପଲାଲା, ତାକେ ଏଇଟା ବସ୍ ବସେଇଦେଲୁଁ। ତ ମୋର୍ ମା ପଲାଲା ଘର୍। ଇଟାକୁ ମୁଇଁ ପ୍ୟାକିଂ ଫ୍ୟାକିଂ କରିଦେସି, ଅଫିସ୍ ଯିବେ। ଆଉ ମୁଇଁ ଫେର୍ କାଣା ଟିକେ ଖାଏମି, ନୁହେଁ ଖାଏଁ କିଛି। ସକାଲୁ 4 ବଜେନୁ ଗାଧେଇଛେଁ, ନୁହେଁ ଖାଏଁ। ତ ଇଟାକେ ଦେଇଦେସି ଆଉ ତାର୍ ପରେ କିନି ମୁଇଁ ତାକେ ସ୍କୁଲକେ ଫେର୍ ନେଇକି ଯିମି। ଚଲୋ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇହାଦେ କିନି ଟାଇମ୍ ହେଇଗଲାନ 7:30। ଆଉ ଏଛେନ୍ ବର୍ଷା ହଉଛେ ବେଟା, ଏଥିର୍ ଲାଗି। ତ ତ କୃତି ଆଉ ମୁଇଁ ଆସ୍ଲୁ ଏଇଟା ଡାନ୍ସ କ୍ଲାସ୍ରୁ ଏବେ ଜଷ୍ଟ। ଆଉ ଦେଖୁନ୍ ପାଏନ୍ କେନ୍ତା ମାନେ ପଡ଼ିଛେ ମୁହେଁ ଯେ ମୋର୍ ରେନିକୋଟ୍ ଫୋଟ୍ ପିନ୍ଧିକିରି ଆମେ ଦୁହେଁ ଆସ୍ଲୁ ନା ବେଟୁ। ଆଉ ହେଟା ଆସ୍ଲୁ, ଆଉ ତାରପରେ ଏଛେନ୍ ଟିଚର ମୋର୍ କ୍ଲିପ୍ ମାଙ୍ଗଲେ। ହଁ, ମାଗୁଥିଲେ। କପଡ଼ା ଲତା କିନି ପୁରା ଇମୁଡ଼୍ ସେମୁଡ଼୍ ଶୁଖୁଛେ ଆମର୍ ଘରେ, ଜାନିଛନ୍। ତ ଏଛେନ୍ ତ ଆସ୍ଲୁ ହେଟା, ଇଏ ଭୋକ୍ ଲାଗୁଛେ କହୁଛେ, କାଣା ଖାଇବା କିଜାନି। ମୁଇଁ ଯାଉଛେଁ ଟିକେ ଧୁଇ ଧୁଆ ହେମି, ଚେଞ୍ଜ ଫେଞ୍ଜ କରମି, ଆଉ ତାରପରେ ଖାନା ପିନା ବନାମି, ଫେର୍ ତାର୍ ବାପାକେ କହେମି ଟିକେ ତାକେ ପଢ଼େଇ ଦିଅ କହେମି। ତ ଦେଖୁଁ କାଣା ହଉଛି ଯେ, କାଣା ରାନ୍ଧମି ଯେ ଫେର୍ କିଜାନି। ଦେଖମା। ଓ ଗୋ। ଲାଗୁଛେ। ହଁ, ଚାଲ ଖାଇବୁ ଚାଲ। ଟେଷ୍ଟି ଖାନା। ଟେଷ୍ଟି ଖାନା, ଟେଷ୍ଟି ଖାନା କାଣା ଥିସି କହ? ପନିର। ହଁ? ପନିର। ପନିର ଏଛେନ୍ କେନୁ ଆନବୁ? ବର୍ଷା ହଉଛେ ବାରେ, ଆମେ ତ ଭିଜି ଭିଜି କେତେ ତରସି ଆଇଛୁଁ ଘର୍। ରେନିକୋଟ୍ ଫେର୍ ପିନ୍ଧିକିନା ଯିମା। ନାଇଁ ପାରେ ଗୋ ମାମି। ଗଲୁ ବେଲେ ବି ଆଜି ବର୍ଷା କେତେ, ଆସ୍ଲା ବେଲେ ବି ଏଛେନ୍ ବର୍ଷା କେତେ। ତ ଭିଜି ଭିଜି ଆଇବାରଟେ। ଯାଉଛେଁ ମୁଇଁ ଚେଞ୍ଜ ଫେଞ୍ଜ କରମି। ବାହାରେ ମାନେ ଧୁକି ଧୁକି ବର୍ଷା ହଉଛେ, ବର୍ଷା ବି ହଉଛେ ଆଉ ପବନ ବି ଦଉଛେ। ତ ଚାଲୁନ୍, ମୁଇଁ ଯିସି ରନ୍ଧା ବନ୍ଧା ବି କରିବା, ହେଁ? ଆଉ ଦେଖୁନ୍, ଇହାଦେ କିନି ଟାଇମ୍ ହେଇଗଲାନ 9:36, ଆଉ ଖାନା ପିନା ସରଲା ସବୁ, ସମସ୍ତେ ନିଜର ନିଜର କାମରେ ବ୍ୟସ୍ତ। ତ ସବୁ ସଫାସୁତର କରି ସାରିଲିନ, ମୁଇଁ ଯାଉଛେଁ ଫ୍ରେଶ୍ ହେମି। ଆଉ କୃତି ଆଜି ଜଲ୍ଦି ଖାଇଦେଲା, କାଏଁକି ଡାନ୍ସ କ୍ଲାସ୍ରୁ ଆସ୍ଲା କିନି ତାକେ ବହୁତ ଭୋକ୍ ଲାଗୁଥିଲା। ତ ମୁଇଁ କିଛି ନି ବନେଇଥାଇ, ତ ଭାତ୍, ଡାଲି, ଖଟା ଯେନ୍ଟା ଥିଲା, ତାକେ ହେଟା ଖାଇବୁ କେଁ ଭାତ୍ କହିଲି ବେଲେ ହଁ କହେଲା, ତ ମୁଇଁ ତାକେ ହେଟା ଭାତ୍ ଖୁଏଇଦେଲି, ଖାଏଲା। ଆଉ ତାର୍ ପରେ ପଢ଼ଲା ଟିକେ, ତାର୍ ବାପା ଆଜି ପଢ଼େଇ ଦେଲେ ହେଟା। ତାର୍ ପରେ ମୋର୍ ରୁଟି ରୁଟା ଭଜା ଭୁଜି ହେଟା ବନାଲି ଆଉ ଖାଇଲେ ସମସ୍ତେ। ମୁଇଁ ଫେର୍ ଖାଇ ସାରିଲିନ। ତ ତାଲା ମରାମରି ବି ହେଲାନ, ଆଉ ଇହାଦେ ଯାଉଛେଁ ଶୁଇମି, କାଏଁକି ଟିକେ ଝରାଝୁରି କରୁଥିଲି, କପଡ଼ା ଲତା ଟିକେ ଥିଲା ଚଉଥିଲି, ଆଉ ଯାଉଛେଁ ଏଖେନ୍ ଫ୍ରେଶ୍ ହେମି, ଆଉ ତାର୍ ପରେ ଶୁଇ ଯିମି। ଝୁମୁରା ଲାଗଲାନ ଦିନ ବେଲେ କିନି ଭଲସେ ନାଇଁ ଶୁଇ, ସେଥିର୍ଲାଗି ବୋଲି। ତ ଚାଲୁନ୍, ବର୍ଷା ଲଗାତାର ଲାଗିଛେ ନ। ଆଜି ଯାଇଥିଲୁ ଡାନ୍ସ କ୍ଲାସ୍, ଯେନ୍ଟାକି ସନ୍ଧ୍ୟା ବେଲେ ଗଲୁ, 6 ବଜେ ଯେ କିନି ଭିଜି ଭିଜି ମାନେ ବର୍ଷା ପାଗେ ପୁରା, ଆଉ ଫେର୍ ଆସ୍ଲା ବେଲେ ଫେର୍ ବର୍ଷା। ତ ମୁଇଁ ଭିଡ଼ିଓକେ ଏନେ ରଖ୍ସି। ଆଶା କରୁଛେଁ ଆଜିର ଭିଡ଼ିଓ ଆପଣଙ୍କୁ ଭଲ ଲାଗ୍ବା। ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରୁନ୍। ଏତେ ଏତେ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ଟିକେ କରୁନ୍। ତ ଚଲୁନ୍, ବାଏ ବାଏ, ଗୁଡ୍ ନାଇଟ୍।